ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଇଟା ଦେଖୁନ୍, ସକାଳ ପହନ୍ତିଆ ଟାଇମ୍ ତାର୍ ମାନେ, ଆଉ ପୁରା ସକାଳ ତ ନାଇଁ ହେବାର୍ ତାଲି, 3:30 କି 4 ବାଜିଛେ। ଇଟା ଆମେ ଯାଉଛୁଁ କେନାଲ୍‌କେ, ଆଉ ହେନେ ଚନା ଗିଲମୁ ଆଉ ପୂଜା ପାଠ କରମୁ। ତ ଆପଣମାନେ ବି ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। କେଡ଼େ ଟାଇଟ୍ ଲାଗ୍ସି କି? ଖୁଲମି କେଁ? ଶୀତ୍ କରୁଛେ ବା ତତେ? ଶୀତ୍ କରୁଛେ। ଯିମି ଗାଲୁ। କେ କେ ଥିବେ? ହଁ ଯେ। ଆଉ ଇଟା ଆମେ ବାହାରଲୁନୁ ଘାଟ୍‌କେ ପୂଜା କରି। ଟାଇମ୍ ହେଇଛେ 4:30 ବାଜିଛେ। ଘରୁ ଗାଧି ଗୁଧା କରି ଯାଉଛୁଁ। ହେଟା ନନା ଦିସି କିନି କେନ୍ତା ଜାଗା। ତ ଏଇନା ଗାଧି ପାଧି କରି ଆମେ ଯାଉଛୁଁ। ମୋର୍ ମାଇ ଗାଧୁଛନ୍ ଦାଦି। ଯିବେ, ଚାଲୁ। ଅନ୍ଧାର ତ ଅନ୍ଧାର ବୋଲେ ଅନ୍ଧାର ଆସୁଛେ। ତ ଇଟା ଆମେ ପହଞ୍ଚି ଆସିଲୁ ଦେଖୁନ୍ କେନାଲ୍‌କେ। ଆଉ କେନାଲ୍‌ରେ ତ ଘାଟ୍ ନାଇନ, ଯେନ୍ଟା କି ରୁଡ଼େ ଆମେ ଇଟା କରୁଛୁଁ। ଆଉ ଧୁଇଲ୍ କାଢ଼ି କରି ଇଟା ସମସ୍ତଙ୍କରଟା ଆଠ ଆଠ ଥର କରି ଦଉଛୁଁ। ଆଉ ମୋର୍ ମାଇ ତ ଗାଧୁଥିଲେ ତାଲି ନାଇଁ ଆସତେ, ମୋର୍ ମାଟା, ମୋର୍ ମାଇଟା ଇନେ ଗାଧୁଛନ୍ ବି କେନାଲ୍‌ରେ, ତ ରଡ଼ା କିଲା କରୁଛନ୍। ଆର୍ ପୁରା ଅନ୍ଧାର ଦିଶୁଛେ, ତ ମୋବାଇଲରେ ଇଟା ମୁଇଁ ଭିଡ଼ିଓ ବି କରୁଛେଁ ଆଉ ଯେ ଲାଇଟ୍ ବି ଜାଲିଛୁଁ। ଲାଇଟ୍ ଧରିକରି ଯାଏସୁଁ, ଟର୍ଚ ଲାଇଟ୍, ବାକି ସେଟା ବି ଗାଧବାର୍ ଲାଗି ଲାଇଟ୍ ଦରକାର୍ ପଡ଼୍ସି। ସେନେ କେନାଲ୍ ପାଏନ୍ କିନି ତ ଉହୁଲି ବି ଯିବା କପଡ଼ା ଲତା, ତ ସେଥିର୍ ଲାଗି ବୋଲି ସେନେ ଗୁଟେ ରଖିକରି, ସେମାନେ କପଡ଼ା କାଚୁଛେ ତ ସେନେ ଫେର୍ ରଖିଛେ ଗୁଟେ। ଆଉ ଇଟା ଆମେ ମୋବାଇଲରେ କରୁଛୁଁ ଦେଖୁନ୍। ଆଉ ଇଟା ହଉଛେ ଅଫା ମାର୍ଗ କାଠି। ଆଉ ମୋର୍ ମା ତ କାଠି ଆନସି ଅଲଗା ଥର, ରେଙ୍ଗାଲ କାଠି ଧରିକିରି ଆଏସି ଆମର୍ ଗାଁରୁ ଆଏଲେ। ବାକି ଇଥର ନାଇଁ ପାଇଲୁ ବୋଲିକରି ଇଟା ଫିରି ଅଫା ମାର୍ଗ କାଠିକେ କରୁଛୁଁ। ବାକି ଅଫା ମାର୍ଗ କାଠି କଲେ ଭଲ୍ ବଲସନ୍ ଆଉ କରସୁଁ ବି। ତ ଇଟା ଦେଖୁନ୍, ପୂଜା ପାଠ ସବୁ କରିଛୁଁ। ଇନକେ ଧୂପ୍ ବି ଧରିକି ଯାଇଥିଲୁ। ଆଉ ଇହାଚିନି ବି ନାଇଁ କେଁ, ଏନ୍ତା କଥାବାର୍ତ୍ତାରେ ତାମାନେ ଟୁକେଲ୍ ମାନେ ସାଙ୍ଗ ସାଙ୍ଗ ସବୁ କଥାବାର୍ତ୍ତା ତାମାନେ ହଉଥିସୁଁ ରଡ଼ା କିଲା ହେଇକରି ଘାଟେ। 3 ବଜେ ଆଡ଼ୁ ବି, 3 ବଜେରୁ ଆସିଲୁନ, ବାକି ଆମେ 3 ବଜେରୁ ଉଠିଥିଲୁ, ତ ଘରେ ସବୁ କାମ୍ ଧନ୍ଦା ସରେଇଦେଲୁ, ଗଧା ପଧା। ଆର୍ ଇଟା ଆଇଛୁଁ କେନାଲ୍‌କେ, ଯେନ୍ଟା କି ମୁଇଁ କହେଲି ଏଠାନେ ଲାଇଟ୍ ଧରିକିରି ଗଧା ଗୁଧି କରୁଛନ୍ ବୋଲିକିରି। ତ ଏଇଟା ଦେଖୁନ୍, ଭୋଗ ଭୁଗା ଲଗେଇଦେମୁ। ଆଉ ଏଇଟା ଇନୁ ଚନା ଆଠଟା ଆଉ ଚାଉଲ୍ ଆଠଟା କରିକି ଗିଲସନ୍, ବାକି ମୁଇଁ କେଭେ ଚାଉଲ୍ ନାଇଁ ଗିଲବାର୍ ତାଲି। ଏତେ ଦୁଃଖେ ଉପାସ କରବ ଆଉ ସେଠି ଲେଖା ହେଇଥିସି କିନି, ତ ଗିଲବାର୍ ଜରୁରୀ ବସନା ଗିଲସନ୍। ମୋର୍ ମା ଘରେ ଗିଲସନ୍, ବାକି ମୁଇଁ କେଭେ ନାଇଁ ଗିଲବାର୍ ତାଲି। ଆର୍ ସେ ଆଠଟା ଚନା, ଆଠଟା ଚାଉଲ୍ କରି ମିଶେଇକରି ଗିଲସନ୍ ବଲସନ୍। ବାକି ମୁଇଁ ଖାଲି ଚନାଟା ଗିଲି ପକାସିଁ, ସେ ଚନା ତ ବି କେତେବେଲେ ଗିଲି ନାଇଁ ହୁଏ ବଲସନ୍। ବାକି କଦେଲ୍ ଟିକେରେ ଦେଇକରି ନାଇଁ କେଁ ଗିଲି ଦେବ ତ ଆରାମସେ ଯାଏସି। ଆମେ ଇନା କାଣା କରସୁଁ କହ ତ, ଚନାରେ ଦହି, ମହୁ ଆଉ ଗୁଡ଼୍, ଇ ତିନିଟା ଜିନିଷ୍ ମିଶେଇକରି ଆମେ ଗିଲସୁଁ ଚନା। ତ ଏଇଟା ଦେଖୁନ୍, ମୁଇଁ ପୂଜା ପାଠ ସବୁ କରିଦଉଛେଁ। ଆଉ ସେ ମାଲି ଘର୍ ମୋର୍ ବହେନ୍ ବି କିନି, ସେମାନେ ବି ଆଏସନ୍, ତ ସେ ଗାଧୁଥିଲା ନେଇକରି ଲାଇଟ୍ ଟର୍ଚ ନେଇକରି ସେ ଗଧା ଗୁଧି କରୁଥିଲା। ତ ମୁଇଁ ଏଇଟା ମୋର୍ ପୂଜା ପାଠଟା ଆରମ୍ଭ କରିଦେଇଥିଲି ନ। ତ ତାର୍ ଭୋଗ ଆମର୍ ଭୋଗ କରି ଏଇଟା ମିଶେଇକରି ଇନେ ଯେତେ ଲୋକ୍ ତାମାନେ କରିଥିସୁଁ ନିକେଁ ସାଙ୍ଗ ହେଇକରି ଯେନ୍ତି କଲେ ବି ଚଲସି। ଇଟା ତାମାନେ ଏକ୍ସଟ୍ରା ମୋର୍ ତୋର୍ ବୋଲିକରି କଥା ନୁହେଁସି। ଆର୍ ଦେଖ, ଇଟା ଆମେ କରିକରି ଗଲୁ କିନି, ଇଠାନେ ଆର୍ ଦୁଇ ଜଣ ଯିଏ ବି ଆସିଲେ କଲେ ବି ଚଲବା। ଆମେ ଇନ 4 ବଜେରେ ନାଇଁ ଗାଡୁଁ, ଆମେ ଚକି ନାଇଁ ଗାଡୁଁ, ତ ସେଥିର୍ଲାଗି ସଖାଲୁ ନାଇଁ କେଁ ଯିଏ ଯେନ୍ତି କଲେ ବି ହେସି। ଆଉ ଆମର୍ ବଲାଙ୍ଗୀରରେ କାଁ କରସୁଁ କହ ତ, 4 ବଜେରେ ଯେନ୍ ଚକି ଗାଡ଼ି ଥିସୁଁ ଯେନ୍ ଧୁଇଲରେ, ସେଥିରେ ଫେରି କରସୁଁ। ତ ହେନ୍ତା ଇନେ ନାଇଁ ହୁଏ, ଯିଏ ଯେନେ କଲେ ବି ହେସି। ତ ଆମେ ଇହାଚିନି ଆସିଲୁନ ଘାଟରୁ ଚନା ଗିଲି କରି, ଆଉ ଇହାଚିନି ମୁଇଁ ଘରଦ୍ୱାର ବି ବନେଇ ସାରିଲିନ, ଆଉ ପୂଜା ଟିକେ କରମି ବୋଲିକରି। ମୋର୍ ନାନୀ ଯାଇଛେ, ଫୁଲ୍ ତୁଲି ଯାଇଛେ। ଆମେ ରାତି ତୁଲନୁ ଗୁଟେ କି ଯୁଡ଼େ, ମୋର୍ ମାଇ ତୁଲି ଦେଲି ଆଉ ଧରିକିରି ଗଲୁ ଘାଟ। ଇହାଦେ ତୁଲବା, ଆଉ ଫେର୍ ମାଇସିରି ବାଡ଼ିକେ ଦିଆହେବା, ଆମର ଇନେ ମାଇସିରି ବାଡ଼ି ଆଏସନ୍ ଇହାଚିନି, ତ ସେନକେ ଫେର୍ ପଠା ହେବା ଅଧା। ପୂଜା ପାଠ ସାରସି, କାଣା କାଣା ହେଲେ ତାପରେ ସେୟାର କରମି। ମୋର୍ ମା ଗାଧି ଯାଇଛେ। ତ ଟାଇମ୍ ହେଲାନ ଇଟା 7 ବାଜଲାନ, ଆଉ ସବୁ ଛୁଆ ଉଠି ସାରଲେନ, କାଠି ବ୍ରଶ୍ ବି କରି ସାରଲେନ। ଆଉ ଇଟା ମୋର୍ ବହେନ୍ ଆଇଛେ ଛେଇଁ, ଯେନ୍ଟା ଦୁବ୍ ଛାଁବାଟା ଷ୍ଟାର୍ଟ ହେଇଗଲାନ, ଯେନ୍ଟା ସେ ପାଖର୍ ଘର୍ ମାଲି ଘର କହେସି। ତ ମୋର୍ ବହେନ୍ ଆଇଛେ ଛେଇଁ, ତାପରେ ଇଟା ମୋର୍ ମା ଛେଉଛେ ମୋର୍ ପୁଅକେ, ଭାଇ ଜୁନ୍ତିଆ କରୁଛେ ଯେ ମୋର୍ ମାମୁଁକେ ଆଗ ଛିଆମା ଛାଡ଼ି ମୋର୍ ପୁଅକେ ଆଗ ଛେଉଛେ। ତାପରେ ଏବେ ମୋର୍ ମାଇଁ, ମୋର୍ ମାଇଁକେ ବି ସେ ଜୁଗିଛେ, ଆସ ଗୋ ନାନୀ ବୋଲଛେ। ତ ମୋର୍ ମାଇଁ ବି ଯିବେ ତାଙ୍କର୍ ମା ଘରକେ, ଆର୍ ତାଙ୍କର୍ ଘରେ ମୋର୍ ମାଇଁ ଯିବେ ତାଙ୍କର୍ ମା ଘରକେ। ତ ଏନ୍ତା ହେଇକରି ଇଟା ଆମେ କଥାବାର୍ତ୍ତା ଇଟା ହଉଛୁଁ, ଆର୍ ଦୁବ୍ ଛାଁ ବି ଚାଲିଛେ। ତ ମୋର୍ ମାଇଁ ଯଦି ଇନେ ଛେଇଁ କରି ଯିବେ, ତ ସେନେ ମୋର୍ ମାମୁଁ ମାନଙ୍କୁ ଛାଁବେ ତାଙ୍କର୍ ଭାଇକେ। ଆର୍ ସେଠାନେ ନାଇଁ କେଁ, ଛେଇଁ ସାରଲା ପରେ ସେ ମୋର୍ ମାମୁଁ ଫେର୍ ସେ ମୋର୍ ମାଇଁକେ ଧରିକି, ଯେନ୍ଟାକି ତାଙ୍କର୍ ଭାଇବକେ ଧରିକିରି ତାଙ୍କର୍ ମା ଘରକେ ଯିବେ। ତ ଏନ୍ତା କଥା ଏଇଟା ହଉଛେ, ଆମେ ହସି ହସିକି ଇଟା ଦୁବ୍ ଛେଉଛୁଁ। ଆରୁ ମୋର୍ ପୁଅକେ ଇହାଛେ ନି ମିଲବା କାଣା କହ ତ, ମୋର୍ ମାମୁଁ ନେଇଯାଇଛନ୍ ଚକୋଲେଟ୍। ତ ଗିଫ୍ଟ ଦେବେ ତାହାକେ ଏଇଟା ଚକୋଲେଟ୍ କି ଇଲୁ ଇଲୁ ଦି ପ୍ୟାକେଟ୍ ଯିବା। ହସି ହସି ପୁରା ରଡ଼ା ଗିଲା ହେଇକିରି ପୁରା ନା କହନ ଯେନ୍ତା ହଉଥିଲେ ଯେ। ଏଇଟା ଦେଖୁନ୍, ଇଲୁ ଇଲୁ ଦେ, ମୋର୍ ମାଇଁ ବୋଲିକିନି ଏନ୍ତାଟା ହେଲେ ଦେବ କାଁ ଗୋ ଯେତେ ନେ ବୋଇଲେ ହେଲେ ବୋଲି, ହଁ ନେଇଥାଉ, ଇଟା ନଉ, ଇଟା ତାର୍ ମେନ୍ ଜିନିଷ୍ ବୋଇଲେ। ଆଉ ଦେଇଛନ୍ ତାହାକେ ଇଲୁ ଇଲୁ ଦୁଇ ପ୍ୟାକେଟ୍। ତାପରେ ଏଇଟା ମୁଇଁ ଷ୍ଟାର୍ଟ କରିଦେଲି ମୋର୍ ଦୁବ୍ ଛାଁବାଟା। ତ ଏଇଟା ମୋର୍ ମାମୁଁର୍ ପୁଅ ଅଛେ ବଡ଼ଟା, ତ ତାହାକେ ମୁଇଁ ପହେଲା ଛେଇଁ ଦଉଛେଁ। ଆର୍ ସାନ୍ଟାକେ ତ ତାର୍ ମାମୁଁ ଘରୁ ଆସ୍ଲେ ଯାକି, ଯାଇଛନ୍ କିନି, ତ ଆସ୍ଲେ ଯାକି ଛାଁସୁଁ। ତ ମୁଇଁ ବୋଇଲି କିନି ଯେତେ ଲୋକ୍ ଅଛ ହେତେ ଲୋକ୍ ହେଲେ ଆନ ଛେଇଁ ଦଉଥୁସି ବୋଇଲି। ଆଉ ମୋର୍ ଭାଇ ଯାଇଛେ ଆମର୍ ଗାଁକେ, ଯେନ୍ଟା ଓଡ଼ାକଷାକେ, ତ ସେ ସେନୁ ଆସ୍ଲା ବେଲ୍କେ ଟିକେ ଟାଇମ୍ ଲାଗ୍ବା। ତ ତାହାକେ ଛାଁଲେ ଯାଇକି ଫେରି, ମୋର୍ ମାମୁଁ ଝି ଯାଉଥିଲା ତାର୍ ମାମୁଁ ପୁଅମାନଙ୍କୁ ଛେଇଁ, ବାକି ଇଥର ସେ ନାଇଁ ଯା, ପଠେଇଦେବା। ତାର୍ ମାମୁଁ ଝି ଯାଇଛେ କିନି, ତ ତାହାକେ ପଠେଇ ଦେଇଛେ ଛେଇଁ ଦେବା ବୋଲିକିରି। ଆଉ ଇଟା ଦେଖୁନ୍, ମୁଇଁ ସାନରୁ ବଡ଼ କ୍ରମରେ ସଜେଇକରି ମୁଇଁ ଇଥର ଦୁବ୍ ଛାଁଲି। ଆଉ ଆମେ ଇନେ କେନ୍ତା କରସୁଁ କହ ତ, ଏନ୍ତା ତାମାନେ ଧାଡ଼ି କରି ନାଇଁ ବସୁଁ, ଏନ୍ତା ଝନେ ଝନେ କରି ଉଠ୍ସୁଁ ଆଉ ଝନେ ଝନେ କରି ଆମେ ଦୁବ୍ ଛାଁସୁଁ, ଏନ୍ତା କରି ତାର୍ମାନେ। ତ ଆଗେ ପୁରା ଜାଗର୍ ଜଲୁଥିବା ଆଉ ଏନ୍ତା ଗୁଟେ ଗୁଟେ କି ଛାଁସୁଁ। ଆର୍ ଗୁଟେ ଜାଗର୍ ଜାଲିକି ଯେନ୍ ଲମ୍ବା କରି ବସେଇ ଦେସୁଁ, ଯେନ୍ଟା କି ବଲାଙ୍ଗୀରେ କରସୁଁ ଦେଖିଥିବେ, ତ ହେନ୍ତା ଇନୁ ନାଇଁ କରୁଁ। ଆଉ ଗୋଟେ ଦେଖୁନ୍, ଗେଞ୍ଜି ମାନେ ଆନିଛେ, କେନ୍ଟା କାଣା ଯେ କିଏ ଜାନେ, କାହାକେ କାଣା ହେବା ଯେ, ସବୁ ଛୁଆ ପୁରା ସମାନ ହେଇଗଲେନ କିନି। ତ ଏଇଟା ମୁଇଁ ବାଛୁଥିଲି, ସେ ବୋଇଲା କିନି ହଁ ପଛେ ବାଛମା ନ ବୋଇଲା। ତ ଯେତେ ଜଣଙ୍କୁ ଏଇଟା ମୁଇଁ ଭିଡ଼ିଓ ହେଇଛେ ନାଇଁ କେଁ, ସେତେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ, ମୋର୍ ଭାଇମାନଙ୍କୁ ଆଉ ମୋର୍ ମାମୁର୍ ପୁଅ ଆରୁ ମୋର୍ ଭାଇ ଗୁଟିଏ। ତ ଆଉ ଗୁଟେ ତ ନାଇଁନ, ସେ କେଭେ ନାଇଁ ଥାଏ ଭାଇ ଜୁନ୍ତିଆକେ। ଦୁଇଥର ବି ତାହାକେ ଫୋନ୍ କରିଥିଲି ଆସ୍ବୁ କାଁ ବୋଲିକେ, ସେ ନାଇଁ ବୋଇଲା। ତ କେଭେ ଇଟା ଦୁବ୍ ନାଇଁ ଛାଁବା ତାହାକେ, ତାମାନେ ଭଟାକେ ପଡ଼ିଗଲା ଦିନୁ। ତ ଇଟା ଯେତେ ଅଛନ୍ ଦେଖ ମୋର୍ ଭାଇମାନେ, ଆଉ ଆମେ ହେଲୁଁ ଦୁଇଟା ବୁହେନ୍, ଯେନ୍ଟାକି ମୋର୍ ମାମୁଁ ଝି ଦେଖିପାରୁଥିବେ, ଟିକେ ଛାଏଁ ଛାଏଁ ଦିଶୁଛେ ତାହାକେ, ସେ ମୋର୍ ଭିଡ଼ିଓକେ ନାଇଁ ଆନ୍ ବଲସି କିନି। ତ ତାହାକେ ନାଇଁ ଆନି, ଟୁକେଲ୍ ଲୋକନେ ବି ନାଇଁ ଆନି। ଆଉ ଇଟା ମୁଇଁ ଯେନ୍ଟାକି ଦୁଇ ଜଣ, ଏ ଦେଖୁନ୍, ଦୁଇ ବହେନ୍ ଇଟା ବସିଛୁଁ, ବାକି ସବୁ ପିଲା। ତ ଟୁକେଲ୍ ଟିକେ ମହଙ୍ଗା ଆମ ଘରେ ହେଲେ ବି ପିଲା ଟିକେ ଅଛନ୍ ବେଶୀ। ଆଉ ଇଟା ମୋର୍ ଭାଇ ପହଞ୍ଚି ପରଲାନ, ଇହାଛିନି ତାହାକେ ଇଟା ମୁଇଁ ଦୁବ୍ ଛେଉଛେଁ ଦେଖୁନ୍। ଆଉ ଆମର୍ଟା ଯେନ୍ଟା ମୋର୍ ଭାଇ ଯୁଡ଼େ ପୁରା, ଆମେ ତିନିଟା ଭାଇ ବହେନ୍ ଆଉ ହଁ, ପକ୍କା ଭାଇ ବହେନ୍ ଯେନ୍ଟା। ତ ମୋର୍ ପୁଅ ଇଟା ଅଛେ କହି ଦଉଛେ। ଇଟା ଟିକେ ଡେରି ହେଲା ତାର, ଡେରି ବି ନାଇଁ ହେଇ, ଇଥର ଟିକେ ଜଲ୍ଦି ଆସ୍ଲା। ବାକି ମୋର୍ ମାମୁଁ ଝି ଯିବା ଥିସି କିନି, ତ ସେଥିର୍ଲାଗି ବି ସେ ଟିକେ ଜଲ୍ଦି ଆଏସି। ଇଥର ନାଇଁ ଯାଏ ବି ଜଲ୍ଦି ପଲେଇ ଆଇଛେ। ଆଉ ଏନ୍ତା ଆରେ ଦିନ ନାଇଁ ଟିକେ ଜଲ୍ଦି ଛିଁ ହେଲେ ଭଲ୍ ଲାଗ୍ସି ବି, ଲୋକ୍ ବି ଟିକେ ଭଲ୍ ଲାଗ୍ସି। ଆଉ ହେନ୍ତା ବେଲା ଅଧବେଲାକେ ଛାଁଲେ ଦେଖ ଭଲ୍ ଲାଗେ। ଆମେ କାହିଁ ନାଇଁ ଯାଉଁ ବି କିନି, ଘରେ ଘରେ ଥିସୁଁ। ଆଉ ଯେନ୍ମାନେ ଆଏସନ୍ ଆଜି ଛେଇଁ ଆଇବେ, ମୋର୍ ମାଉସୀ ଗୁଟେ ବି ମୋର୍ ମାମୁଁ ମାନଙ୍କୁ କରସନ୍ କିନି ବାହ୍ମଣ୍ ଲୋକ୍ ସେମାନେ, ତ ସେମାନେ ବି ଛେଇଁ ଆସ୍ବେ। ତ ତାହାଙ୍କୁ ଇଟା ଫେର୍ ବାଟ୍ ଦେଖୁଛୁଁ, ଚଢ଼ି ଚୁଢ଼ା ସାର୍ଲୁଁ। ଆଉ ମୋର୍ ମାଇଁ ଘରେ ଇଟା ଯିବାର୍କେ ରେଡ଼ି ହେଇଗଲେନ ନା ବାବୁ, ଉଷ ଦେଇଗଲେନ। ଆଉ ମୁଇଁ ଏବେ ନାଇଁ କେଁ ମେନ୍ କଥା ଯେନ୍ଟା କି ମିଠାକେ ପାସ୍ରି ଦେଇଥିଲି, ତ କାଲିଠୁ ତ ଆନିକି ରଖିଦେଇଥିଲି, ବାକି ସୋର୍ ନାଇଁ କରୁଥାଇ। ତ ଫେର୍ ଦେଖିଲି କି ଫ୍ରିଜ୍କେ ନିକେ ମିଠା ଅଛେ, ତ ଏଇଟା ଫେର୍ ସମସ୍ତଙ୍କୁ ଦେଇ ଦଉଛେଁ। ଆଉ ଏଇଟା ଯେନ୍ ଭୋଗ ଲଗେଇଥିସୁଁ ନାଇଁ କେଁ ଆମର୍ ଇନେ, ସେଟା ଖାବାର୍କେ ଦେସୁଁ, ନଡ଼ିଆ ଆଉ ଲିଆ ଆଉ ସୁଜି। ହେଟା କହିଥିଲୁ। ମୋର୍ ମାଇଁ କହିଲେ ପୁରୀ ପୁରା କର୍ମା ବୋଲିକରି, ବାକି ନା କରୁନ ବୋଇଲି ମୁଇଁ। ମୁଇଁ ନିଜେ ଏକା ମନା କଲି, କିଏ କର୍ବା କହ, କର୍ବାର୍ ଲୋକ୍ ନାଇଁନ ବୋଇଲି। ତ ଏଟା ଦେଖୁନ୍, ସମସ୍ତେ ଖାଉଛନ୍, ମୋର୍ ମାମୁଁ ବି ଦୁବ୍ ଦୁବା ଛିଁ ସାର୍ଲେନ। ତାପରେ ଏଇଟା ମୋର୍ ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଆଉ ଦେଖୁନ୍, ମୁଇଁ ରନ୍ଧା ଘରକେ ପହଞ୍ଚି ଆସିଲିନ। ଆଉ ଇଟା କଥା ହଉଛୁଁ କାଣା ରାନ୍ଧମା ବୋଲିକରି। ଥରେକେ ଛତି ପନିର୍ ସବୁ କିଛି ଆନିଛନ୍, ତ ପହେଲା ମୁଇଁ ଏଇଟା ଛତିକେ ମୁଇଁ ବସାମି। ଛତି ବଛା ନିଶା ସବୁ ସରଲାନ। ତ ହଲ୍ଦି ପାଏନ୍ରେ ଏଇଟା ମୁଇଁ ପକେଇ ଦଉଛେଁ, ଆଉ ଟିକେ ପଡ଼ଲା ପରେ ତାପରେ ଏଇଟା ମୁଇଁ ଭାଜି କରି ରାନ୍ଧମି। ଦେଖୁନ୍, ଟିକେ ଭାଜି ଦେଲେ କାଣା ହେସି କି ପୁଆଲ୍ ଛତି କିନି। ଆଉ ଗଲା ବର୍ଷ ମାନକୁ ଯେନ୍ତା ପୁଆଲ୍ ଛତି ପୁରା ମିଲୁଥିଲା ଜଜ୍ ବଜ୍, ଇହାଛେନ୍ ଟିକେ ନାଇଁ ମିଲବାର୍। ଇଟା କମ୍ ମିଲଲା, ତାମାନେ 2-2.5 କେଜି ମିଲଲା ଯେ ମୁଇଁ କହେଲି ବୋଲିକରି କାଲ୍ ଠାନେ କାଁ ପାଇ ଛତି ଆନି ଦେଇଥିଲେ। ମାଇଁ ଗୋ, ଛତି ମିଲୁଛି କ୍ୟାଁ ବେଲକେ ମୋର୍ ମାଇଁ ନାଇଁ ମିଲବାର୍ ବୋଲୁଥିଲେ, ବାକି ସେମାନେ ଶୁନିଥିଲେ ବୋଲିକରି ମିଲଲେ ଆନିଦେମୁ ବୋଲିଥିଲେ। ତ ଇଟା ଆନି ଦେଇଥିଲେ ପାଇ ବାଗି। ପାଇ ନାଇଁ ହୁଏ ବୋଇଲୁ, ଫେର୍ ବି ସେମାନେ ନାଇଁ ମିଲିବାର୍ ବୋଇଲେ। ତ ଝଣେ 2 କେଜି ପୁରା କହିଛନ୍, ତ ନାଇଁ ମିଲେନ ବୋଇଲେ। ତ ହୋ, ପାଇ ହେଲେ ବି ରାନ୍ଧିଦେମା ବୋଇଲୁ, ଆଉ ପାଇକେ ଇଟା ରାନ୍ଧି ପକଉଛୁଁ। ତାପରେ ପନିର୍ ରନ୍ଧା ହେଲା। ତ ଦେଖୁନ୍, ଚିଲି ପନିର୍ ମୁଇଁ କରି ପକେଇଛେଁ, ଏନ୍ତା କରି କୁବି କୁବା ଦେଇକରି। ତ ପନିର୍, ଛତି, ଦାଏଲ୍, ତାପରେ ଶାଗ୍ ବି ବୋଧେ ଆନିଥିଲେ ବାଗି ଲାଗୁଛେ, ଭାଜି ଶାଗ୍। ତ ଭାଜି ଶାଗ୍ ରନ୍ଧା ନାଇଁ ସରିଥିଲାନ। ଦେଖୁନ୍, ରନ୍ଧା ବଢ଼ା ସବୁ କିଛିଟା ସରିଥିଲାନ, ଭାଜି ଶାଗ୍ ବି। ଆଉ ଇଟା ତଲେ ଅଛେ ଦହି ବୁନ୍ଦି। ତ ଏତ୍କି ହେଲା ଆମର୍ ଭାଇ ଜୁଇନ୍ତିଆ ବାସି ଦିନ ରନ୍ଧା। ଇ ଭିଡିଓ ଟିକେ ଡେରିକେ ଗଲା ବୋଲିକରି, ଇନ ସେ ଟିକେ ନେଟ୍ ନାଇଁ ପାଇଲା କିନି, ତ ଭିଡିଓଟା ରହିଗଲା। ଆଉ ଚଲୁନ୍, ଇଟା ରନ୍ଧା ବଢ଼ା ସରଲା, ତାପରେ ମୁଇଁ ଘର୍ ଦୁଆର୍ ସବୁ ସଙ୍କଲି ଦଉଛେଁ। ଆଉ ମୁଇଁ କହୁଛେଁ କି କଦେଲ୍ ପତର୍ ଖଲି ଆନ ଯେ ଖାଏମା ବୋଲୁଛେଁ। ଭଲ୍ ଲାଗ୍ସି ନା କଦେଲ୍ ପତର୍ ଖଲିରେ ଖାଏଲେ? ତ ଚାଲ ଟିକେ ତୁଲି ଯିମା। ଆଉ ଦେଖୁନ୍, ଇଟା ତୁଲିକିରି ମୋର୍ ମାମୁର୍ ପୁଅ ଧରି ଆଇଲା, ମୁଇଁ ତାହାକେ ହେନେ କହିଦେଲି। ଆଉ ସେ ପୁରା କାଟି କୁଟା କରି ଦେଖୁନ୍ ଧରି ଆଇଲାନ ଧୁଇ ଧୁଆ କରି ନଲକୁଆଁରୁ। ତ ଚାଲୁନ୍, ଏଥିରେ ହେମାନେ ଖୁଆପିଆ କରିସାରଲେ ତାପରେ ଆମର୍ ଖାନାପିନା ଷ୍ଟାର୍ଟ ହେଇଯିବା। ତ ଦେଖୁନ୍, ସମସ୍ତେ ବସିଛନ୍ ଆରୁ ଖାଉଛନ୍। ସମସ୍ତଙ୍କୁ ଦିଆହେଲା ଭାତ୍। ଦେଖୁନ୍, ଆଉ ଏନ୍ତା ଖାଏଲେ ହିଁ ସମସ୍ତେ ଭଲ୍ ଲାଗ୍ସି, ମଜା ଲାଗ୍ସି। ସବୁ ଛୁଆ ଇଟା ଖାଏବେ। ଇଟା ଦିନେ ବେଲେ ନ, 2 ଦିନ୍ ନ। ଇମାନେ ଇଟା ଯେନ୍ ବସିଛେ ନି କେଁ, ଯେନ୍ ଲମ୍ବା ସାର୍ଟ, ସେ ଚାକିରି ପାଇଲାନ, ତ ସେ ଯିବା। ଆଉ ଇଟା ଦୁଇଟା ତିନିଟା ପରୀକ୍ଷା ଦେବେ। ଇଥରଟା ଯେନ୍ ବାହାରିଛେ ସିଟି ନି କେଁ, ସେମାନେ ଇଟା ପକେଇଛନ୍, ତ ପରୀକ୍ଷା ବି ହେଇଯିବା, 3 ତାରିଖ ଆଡ଼େ ଷ୍ଟାର୍ଟ ହେଇଯିବା ବୋଲଛନ୍। 3 ତାରିଖରୁ ତାର୍ ମାନେ ତ କାର୍‌ଟା କେନ୍‌କେ ପଡ଼ବା ଇ ସେଣ୍ଟର୍ କିଏ ଜାନେ। ତ ଇଟା ଦେଖୁନ୍, 2-3 ଦିନ୍ ଭିତରେ ସମସ୍ତେ ଫେରି ପଲାମୁ, ତ ଫେର୍ ଘର୍ ଛିନା ହେବା ବୋଲଛେ ମୋର୍ ନାନୀ। ଇଟା ବସିଛେ ଦେଖୁନ୍, ସେ ଦେଖୁଥୁସି କାହାକେ କାଣା ହେଲା ନାଇଁ ହେଲା ବୋଲିକିନା, ସେ ପୁରା ଧ୍ୟାନ୍ ସେ ଦେଖୁଥୁସି। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍, ଯେନ୍ଟାକି ପକଡ଼ି ଛନାବାରଟା ଷ୍ଟାର୍ଟ ହେଇଗଲାନ। ଆଉ ଦେଖୁନ୍, ମୁଇଁ ଇଟା ଆଲୁ ପକଡ଼ି ଆଉ ଖାଲି ପକଡ଼ି କରି ମୁଇଁ ଛାନୁଛେଁ। ଆଉ ଇନା ଛାନୁଛେଁ ଆଉ ସେ ଫାଲ୍‌କେ ନଉଛନ୍, ତ ହେନ୍ତା କରୁଛୁଁ। ଆଉ ଗୁଟେ ସାଇଡ଼୍‌ରେ ଭାତ୍ ବୁତା ବସେଇଛୁଁ। ଆଉ ଏଟା ଦେଖୁନ୍, ମୋର୍ ପୁଅ ଏଟା ତସଲା ଲଗେ ପୁରା ଧରିକରି ଯାଉଛି ଦେଖୁନ୍। ଆର୍ ଏତେବେଲେ ଏଟା ପକଡ଼ି ଖାଇବାର ମଜା, ତ ସମସ୍ତେ ସାଡ଼େ ଖାଉଛନ୍। ତ ଚାଲୁନ୍, ଖାଇ ଖୁଆ ସାରସି। ଆଉ ପକଡ଼ି ବି ଖାଇ ସାରଲୁନ, ଖୁଆପିଆ ବି ସରିଗଲାନ। ଟାଇମ୍ ହେଲାନ 5:30, 6 ପାଖାପାଖି ହେଲାନ। ତ ଆଗୁ ଭାବଲି କି ଭିଡିଓକେ ଏଣ୍ଡ କରିଦେସି, ତାପରେ ମୁଇଁ ଭିଡିଓ ଅପଲୋଡ଼ କରମି ବୋଲିକରି। ତ ଇନେ ଟିକେ ସ୍ଲୋରେ ଚଲୁଛେ, ନେଟ୍ ସ୍ଲୋ ଆଉଛେ, ତ ମୁଇଁ ଉପରକେ ପଲେଇ ଆଇଛେଁ। ତ ଚାଲୁନ୍, ଆଜି ଭିଡିଓ କେନ୍ତା ଲାଗଲା ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରବେ। ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ସପୋର୍ଟ ବି ଟିକେ କରିବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।